ତ ହ୍ୟାଲୋ ଏଭ୍ରିୱାନ୍, ମୁଇଁ ଆପଣମାନକେ ସ୍ୱାଗତ କରୁଛେ ଆର୍ ଗୁଟେ ନୂଆ ଭିଡ଼ିଓରେ। ତ ଆପଣମାନେ ଜାଣିବାକେ ଚାହୁଁଛନ୍ କି ଆମର ଇ ପେମେଣ୍ଟଟା କେବେ ଆସ୍ବା, ଇ-ଚାଷନେ ଯେନ୍ ଅନଲାଇନ୍ ଡିଜିଟାଲ୍ କ୍ରପ୍ ସର୍ଭେ କନୁ DCS, ତ ଇନର୍ ପେମେଣ୍ଟଟା କେବେ ଆସ୍ବା? ଆପଣମାନେ ଇଟା ଏଖା ଜାନବାକେ ଚାହୁଁଛନ୍ କି ଆର୍ କେତେ ଟଙ୍କା ଆସ୍ବା, ଗୁଟେ ପ୍ଲଟ୍କେ କେତେ ଟଙ୍କା ଆସ୍ବା, ଫେଲୋ ମାରଲେ କେତେ ଟଙ୍କା, ନା ବା ନନ୍ ଏଗ୍ରିକଲଚର୍ ମାରଲେ କେତେ ଟଙ୍କା, ଆଉ ଯଦି ମଲ୍ଟିପୁଲ୍ କ୍ରପ୍ ମାରଛନ୍ ତାହେଲେ ଇଟା କେତେ ଟଙ୍କା ଆସ୍ବା। ତ ଆପଣମାନକେ ମୁଇଁ ଇଟା ଜଣେଇ ଦେବାକେ ଚାହୁଁଛେ କି ଇ ଟଙ୍କାଟା ହେଲା ଦୁଇଟା ଫେଜ୍ରେ ଆସ୍ବା। ଗୁଟେ ହେଲା ଫାର୍ଷ୍ଟ ଫେଜ୍ ଆର୍ ଗୁଟେ ସେକେଣ୍ଡ ଫେଜ୍। ମାନେ ଯେନ୍ କି ସେପ୍ଟେମ୍ବର, ଅଗଷ୍ଟ ଆଡ଼େ ଯିଏ କରିଛନ୍, ସେପ୍ଟେମ୍ବର ସିଆଡ଼େ ଯିଏ କରିଛନ୍, ସେମାନକେ ସିଙ୍ଗଲ୍ କ୍ରପ୍ କାଜେ ଆସ୍ବା 8 ଟଙ୍କା ଆସ୍ବା ସେମାନକେ, ଆଉ ମଲ୍ଟିପୁଲ୍ କ୍ରପ୍ କାଜେ ଆସ୍ବା 12 ଟଙ୍କା। ଆଉ ଯେନ୍ମାନେ ସେପ୍ଟେମ୍ବର ଇଆଡ଼େ କରିଛନ୍, ସେମାନକେ, ସେ ଭାଇମାନକେ ମିଲବା 10 ଟଙ୍କା ଲେଖା ଗୁଟେ ସିଙ୍ଗଲ୍ କ୍ରପ୍କେ, ଆଉ ମଲ୍ଟିପୁଲ୍ କ୍ରପ୍କା ମିଲବା 13 ବା 14 ଟଙ୍କା ଲେଖା ମିଲବା। ତ 13-14 ଟଙ୍କା ହେନ୍ତା ନାଇଁ ମିଲେ ନା, ମଲ୍ଟିପୁଲ୍ କ୍ରପ୍ ବେଲେ ବି ହେ କହିପାରବେ 12 ଟଙ୍କା ଏଖା ମିଲବା ବୋଲି। ତ ଆମେ ଇନେ ଜାଣମା କି କେବେ ମିଲବା ଇ ଟଙ୍କାଟା। ତ ଇନର୍ ଟଙ୍କା କେବେ ମିଲବା? ଆରୁ ଦେଖନ୍, ଯେନ୍ ଟଙ୍କା ଫାର୍ଷ୍ଟ ଫେଜ୍ରେ ମିଲବା ଯେନ୍ ଟଙ୍କାଟା, ସେନର୍ PDF ବର୍ତ୍ତମାନ ମୋର୍ ପାଖେ ଅଛେ। ସେଟା ଆସ୍ଲା ନା PDF, ଯେନ୍ ଫାର୍ଷ୍ଟ ଫେଜ୍ରେ ଟଙ୍କା ମିଲବା। ତ ଇ ଫାର୍ଷ୍ଟ ଫେଜ୍ର ଯେନ୍ ଟଙ୍କା ମିଲବା, ସେନର୍ PDF ମୋର୍ ପାଖେ ଏବେ ବର୍ତ୍ତମାନ ଅଛେ। ତ ଆପଣମାନେ ମତେ ଇନଷ୍ଟାଗ୍ରାମରେ ଡାଇରେକ୍ଟ DM କରନ୍, ତ ମୁଇଁ ଆପଣମାନକେ ସେ PDF ପଠେଇଦେମି। କାଁ ଯେ କି ଇନ କେନ୍ ଲିଙ୍କ୍ ନାଇଁ ଦେଇପାରେଁ କି ମୁଇଁ ତ ସେନ୍ତା ସାଇଟ୍ର ବିଷୟରେ ନି ଜାନେ, ଯେନ୍ଟା କି ପୁରା ସେଫ୍ ଲିଙ୍କ୍ ପ୍ରୋଭାଇଡ଼ କରସି। ତ ଗୁଗଲ୍ ଡ୍ରାଇଭ୍ରେ ଯଦି ଅପଲୋଡ଼ କନି ବୋଲେ ସେଟା ଯଦି କିଛିଟା କିଏ ରେଷ୍ଟ୍ରିକ୍ସନ୍ ବା ଷ୍ଟ୍ରାଇକ୍ ମାରିଦେଲେ ବୋଲେ ସେଟା ଡିଲିଟ୍ ହେଇଯିବା। ତ ସେଥିର୍ଲାଗି ମତେ ଡାଇରେକ୍ଟ DM କରବେ, ନମ୍ବର ତ ପର୍ସନାଲ୍ ଦେଇ ନାଇଁ ପାରେଁ, ସେଥିର୍ଲାଗି ଡାଇରେକ୍ଟ ଇନଷ୍ଟାଗ୍ରାମରେ ମୁଇଁ ଲିଙ୍କ୍ ଦେଇ ଦେଇଛେଁ, ସେନେ ଯାଇକରି DM କରବେ। ଫଲୋ କରବାକେ ନାଇଁ କହେବା, ଖାଲି DM କରବେ ଯେ ମୁଇଁ ଆପଣଙ୍କୁ PDF ପଠେଇଦେମି। ଆଉ ଗୁଟେ କଥା ରହିଲା କି ଇନ ଟଙ୍କାଟା କେବେ ମିଲବା? ତ ଦେଖନ୍, ମୁଇଁ ଇନେ ଆମ VAW ଆଜ୍ଞା ସାଙ୍ଗେ କଥା ହେଇ ସାରିଲି ନା, ତ ସେମାନେ କହିଲେ କି ଇ 25 ତାରିଖରେ ଫାର୍ଷ୍ଟ ଫେଜ୍ର ଟଙ୍କାଟା ମିଲିଯିବା, ଯେନ୍ଟା କି ଇ PDF ଆପଣମାନେ ଦେଖିପାରୁଥିବେ, ଇଟା ହେଲା ଗତ ବର୍ଷରଟା। ଇ ବର୍ଷର PDF ବି ମୋର୍ ପାଖେ ଅଛେ, ସେଟା ଆପଣମାନକେ ମୁଇଁ ଆଗକେ ଶୋ କରମି। ଦୁଇଟା PDF ମୋର୍ ପାଖେ ଅଛେ। ତ ଇଟା ହେଲା ଗୁଟେ ଗତ ବର୍ଷଟା, ଯେନ୍ଟା କି ମୁଇଁ ଦେଖବାକେ ଚାହୁଁଥିଲି କି ସବକେ 8 ଟଙ୍କା ଲେଖା ମିଲଛେ ସିଙ୍ଗଲ୍ କ୍ରପ୍କେ, ଆର୍ ମଲ୍ଟିପୁଲ୍ କ୍ରପ୍କେ 12 ଟଙ୍କା ମିଲଛେ। ତ ଇ ବର୍ଷେ ଯେନ୍ଟା ମିଲୁଛେ କି ଫାର୍ଷ୍ଟ ଫେଜ୍ର ଟଙ୍କା ନେ ଯେନ୍ ମାନେ ସେପ୍ଟେମ୍ବର ଇଆଡ଼େ କରିଛନ୍, ସେମାନକେ ମିଲିଛେ, 8 ଟଙ୍କା ମିଲଛେ। ଯେମାନେ ସେପ୍ଟେମ୍ବର ଇଆଡ଼େ କରିଛନ୍, ମୁଇଁ ସେପ୍ଟେମ୍ବର ଇଆଡ଼େ ଏଖା କରିଛେଁ, ତ ମୋକେ 10 ଟଙ୍କା ଲେଖା ମିଲଛେ। ମତେ ସେମ୍ PDFରେ ଏକା ଅଛେ, ମୋକେ ମିଲଛେ 10 ଟଙ୍କା, ଆଉ ବାକି ଯେନ୍ ମାନେ ସେପ୍ଟେମ୍ବର ସିଆଡ଼େ ଯେମାନେ କରିଥିଲେ, ସେମାନକେ ମିଲଛେ 8 ଟଙ୍କା। ତ ଇନର୍ ଫାର୍ଷ୍ଟ ଫେଜ୍ର ଟଙ୍କା ମିଲବା 25 ତାରିଖ ସୁଦ୍ଧା ଇନେ ମିଲିଯିବା ବୋଲି କହୁଛନ୍ VAW ଲାଗି। ଆଉ ସେକେଣ୍ଡ ଫେଜ୍ର ଟଙ୍କା ବିଷୟରେ କିଛି ଅପଡେଟ୍ ନେଇ ନା, ଯଦି କିଛିଟା ଅପଡେଟ୍ ଆସ୍ଲା ତ ମୁଇଁ ଆପଣମାନକେ ନିଶ୍ଚୟ ଜଣେଇଦେମି। ତ ଇଟା ହେଲା ଗତ ବର୍ଷ PDF। ଏବେ ଇ ବର୍ଷର PDF ମୁଇଁ ଦେଖୁଛେଁ, ଯେନ୍ଟା କି କଳାହାଣ୍ଡିର ଭବାନୀପାଟଣା ବ୍ଲକର ଖାଲି। ତ ଭବାନୀପାଟଣା ବ୍ଲକର ଖାଲି ଇ ବର୍ଷର PDF ମୁଇଁ ଯେନ୍ଟା ଦେଖୁଛେଁ, ଏବେ ଯେନ୍ଟା ପଡ଼ବା ଏବେ ଫାର୍ଷ୍ଟ ଫେଜ୍ର, ଇଟା ହେଲା ଆମ ଭବାନୀପାଟଣା ବ୍ଲକର। ମୁଇଁ ଆମ VAW ଆଜ୍ଞା ଲଗେ କଣ୍ଟାକ୍ଟ କନି, ସେମାନକେ ମାଗିଛେଁ PDF। ତ ଇଟା ହେଲା ଆମ ଭବାନୀପାଟଣା ବ୍ଲକର ଫାର୍ଷ୍ଟ ଫେଜ୍ର ଟଙ୍କା ଏବେ ଯେନ୍ 25 ତାରିଖ ପଡ଼ବା ବୋଲି କରି କହୁଛନ୍। ତ ଇନେ ସବକର୍ ଲିଷ୍ଟ ଅଛେ, କିଏ କେତେ ପ୍ଲଟ୍ କରିଛନ୍, ତାଙ୍କର IFSC code, account number, GP name, district ସବୁ। ତ ଇନେ ମୁଇଁ ମେଜରିଟି ଯେନ୍ଟା କି ଦେଖବାକେ ପାଇନି କି ସବକେ ନେଇକେ ଇନ ଖାଲି ଯେନ୍ ସେପ୍ଟେମ୍ବର ଇଆଡ଼େ କରିଛନ୍, ସେମାନକେ 10 ଟଙ୍କା ଲେଖା ମିଲବା ଦେଖବାକେ ମିଲଛି, ଯେନ୍ କି ଆମର ଏ ଯେନ୍ ସିଙ୍ଗଲ୍ କ୍ରପ୍ କାଜେ, ଆଉ ମଲ୍ଟିପୁଲ୍ କ୍ରପ୍ କାଜେ 12 ଟଙ୍କା ଲେଖା ମିଲଛି। ତ ଆପଣମାନେ ଯଦି ଆପଣଙ୍କର ଇ PDF ପାଇବାକେ ଚାହୁଁଛନ୍, ଯଦି ଆପଣମାନେ ଭବାନୀପାଟଣା ବ୍ଲକରୁ ବିଲଙ୍ଗ କରନ୍, ତ ମତେ DM ନିଶ୍ଚୟ କରବେ, ମୁଇଁ ଇ PDF ଦେଇଦେମି। ଆଉ ଯଦି ଆପଣ VAW ଆଜ୍ଞାକେ ମାଗବାକେ ଚାହୁଁଛନ୍, ତ ମାଗି ପାରବେ। ଆଉ ଯଦି ଆପଣମାନେ ଆମ ଓଡ଼ିଶାର ଅନ୍ୟ ଡିଷ୍ଟ୍ରିକ୍ଟରୁ ବିଲଙ୍ଗ କରନ୍ତି, ତ ଆପଣଙ୍କ VAW ଆଜ୍ଞାଙ୍କ ସହିତ କଥା ହୁଅନ୍ତୁ କିମ୍ବା ଆପଣଙ୍କ ଯେଉଁ ଗ୍ରୁପ୍ ଅଛି, ସେଥିରେ ସେ PDF ମିଳିଯିବ। ତ ଆଗକୁ ଯଦି ଆଉ କୌଣସି ମଧ୍ୟ କିଛି ମଧ୍ୟ ନୋଟିଫିକେସନ୍ ଯଦି ମିଲେ ବା କିଛିର ଅପଡେଟ୍ ମିଲେ, ତ ଆପଣମାନଙ୍କୁ ମୁଁ ଏହି ଚ୍ୟାନେଲ୍ ମାଧ୍ୟମରେ ଜଣେଇଦେମି। ତ ଚ୍ୟାନେଲ୍ ସହିତ ଯୋଡ଼ିକି ରହନ୍ତୁ, ଏନ୍ତା ଏଖା ଇନଫର୍ମେଟିଭ୍ ଭିଡ଼ିଓ ମୁଁ ଆପଣମାନଙ୍କୁ ପ୍ରୋଭାଇଡ଼ କରୁଥିସି। ସବସ୍କ୍ରାଇବ୍ କରନ୍ତୁ।